ହାଏ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ ସମସ୍ତେ। ଜୟ ମା ସମଲେଇ। Welcome to my new another vlogs. ଆର୍ ଚାଲୁନ୍, ଇଟା କାଲ୍ ତ ଦେଖେଇଥିଲି, ବାପା ଏଟା ଡୁହୁରି ଡୁହୁରା ଭାଙ୍ଗି ନେଇଛନ୍। ଏଥର ଆଜ୍ ସୁର୍ଷୋ ଟିକେ ବୁନ୍ମା ଆଉ ବାକି କାଣା କାଣା କର୍ମା ଦେଖମା। ଯେନ୍ ମାନେ ଚ୍ୟାନେଲ୍କେ ନୂଆ ଆଇଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଲାଇକ୍ କରୁନ୍, ସେୟାର୍ କରୁନ୍। ଦେଖମା। ହେଥି ସୁର୍ଷୋ ବୁଣୁ କି ଆରଥି ବାବୁ? ହେଥି ହେବା, ଠିକ୍ ହେବା ଯେ। ହେଥି ହେବା। ମୁଇଁ ବଡ଼ଥି ବୁଣବ କାଏଁ ଭାବୁଥିଲି। କାଲି ଡୁହୁରି ବନେଇଥିଲ ନା? ପିଆଜ କିନ୍ତୁ ମସ୍ତ ଦିଶଲା ରେ ବାବୁ। ହାଁ? ହେଟା ଅଧା ପରେ ଘିଚି ଦେମା ବୋଇଲେ ବାପା। ମଝି ଲାଇନେ ଲେଖା ଦିନେ ଦିନେ କରି ଘିଚମା ଯେ ଶାଗ୍ ଖାଇ ହେବା। ଇଥି ଦେଇଦେମା। ଇଥି ଦେବ କାଏଁ? କାଣା ଜଗାବ କାଏଁ ଇଥି? ଜଗେଇ ଦମା କାଣା ଏଇଟା? ଭାଗ କରବାର ପଡ଼ବା। ନାଇଁ, ଭାଗ ନାଇଁ କର। ହେଠି ପତଲା ହେଲା। ପତଲା ନାଇଁ। ମାରଲେ କାଁ ହେବା ମଝିକେ? ମାରଲେ କିଛି ନାଇଁ। ଅଧା ଅଧା ଶାଗ୍ ଘିଚି ଘିଚି ଖାଇଦେମା। ଦେଖମା ବିହନ ହଉଛେ କି ନାଇଁ, ଏଥର ଟେଷ୍ଟ କରୁଁ। ନାଇଁ, ସବୁଆଡ଼େ ଦେଇଦେ। ସବୁଆଡ଼େ କେନ ହବା, ଅଧା। ଉପରେ କାଣା ଦେବ କି ହେନ୍ତା କରିଦେବ ରେ ବାବୁ? ଏନ୍ତା କରିଦେସନ୍। ଇ ଖେତେ ଥରେ ବୁଣିଥିଲେ ଯେନ୍ ଦେଖିଥିଲି, ଖାଲି ବୁଣି ଦେଇଥିଲେ ନାଇଁ? ସେଟା ଥିସି, ନଡ଼ା ନୁଡ଼ି ଥିସି, କିଛି ଜଣା ନାଇଁ ପଡ଼େ। ପାରାମାନେ ବି ନାଇଁ ବସନ୍। ହାତେ କରିଦିଅ, ହାତେ କରିଦିଅ। ଯେନ୍ଟା ଢିପ୍ ହେଇଛେ, କେନ୍ତା କେନ୍ତା ହେଇଛେ, ସମାନ କରି ପକା। ହେଲା? ପାଳଙ୍ଗ। ତୁମେ କହିଲ କାଏଁ ପାଳଙ୍ଗ ଦେମା ବୋଲି? ବେଶୀ ଯେନ୍ତା କରିଥିଲେ ବି ଅଧା ଘିଚି ରଖିଦେମା। ତରାପଟିଆ ଗୁଟେ ଡୁହୁରିଟେ ଦେବ ବୋଲଛେଁ ମୁଇଁ। ପାଳଙ୍ଗଟା ତି ପ୍ରାୟ ବାବୁର ଚଏସ୍ ବି। ପାଳଙ୍ଗ ତରକାରୀ କରିଦେଲେ ଖାଏସି ରାତି ବି। ହଁ, ଥାଉ। ଆଉ ଅଛେ କି ସଲା? ସଲା। 2 କେଜି। ଇଟା ହଲ୍ଦି ସିଝେଇଥିଲି ରେ ବାବୁ, ହେଥିର୍ ଖାର୍ ଇଟା। ହେତ୍କି ଟିକେ ଖତ୍ ମିଶେଇ ଦେ ଆଉ ଦେ, ଆଉ ବେଶୀ ଖାର୍ କେନୁ ପାଏମା? ହେଇଯିବା। ଇଥି ମାନକେ ଦରକାର୍ ନାଇଁ, ଖାଲି ହେଥି ଦରକାର୍। ହଁ। ପାଏନ୍ କେତେବେଳେ ଦେମା? 4 ବଜେ କି ଇହାଦେ? 4 ବଜେ ଦେମା। ହେଲା, ହେଇଗଲା। ହେ ଖାର୍ ଟିକେ ଦେଇଦେ ହେତି। କାଁ କରି ସେ ପିଆଜ୍ ଯେନ୍ ବୁଣିଛ, ଭଲ୍ କି ନାଇଁ ଉଠି ଗା? ହାଁ? ଆଉ ଦେବ? ହଁ, ହେତ୍କି ଜଗେଇ ଦେଇଥିମା। ନାଇଁ ହୁଏ, ହେତ୍କି ଜଗାବ କାଣା ହେବା? ଏଟା ଗୁଟେ ପଟି ହେବା। ଠିକ୍ ଅଛି, ଦେଖମା। ହେଟା ନାଇଁ ହୁଏ। ଆଉ ଦେବ? ସମ୍ବଲପୁର? ହଁ, ଦେଖ, ତମର୍ ଇଚ୍ଛା, ଯେନ୍ତା କରବ କର। ହଁ, ବୀଜ୍ ଦେବ ହେଲେ କାଲି ଦେବ। ଆଜି ହେଟା, ଇଟା କେନ୍ତା ସଜ କରି ରଖିଦେଲ, କାଲି ସକାଳୁ କଲ, ହେନ୍ତା କରବ। ହେଟା କାଟି କାଟି ଥୁଇଦେବ। ତୋର୍ ବାପା ଅଧା କାଟ୍ଲେ ନ। ରାତି କାଟି କୁଟାକି ଥୁଇଦେବୁ ସବୁ। ସବୁକେ ଥୁଇଦେବୁ ଆଜି କାଟିକିରି। ହଁ। ପାଏନ୍ ଝିଟିକିରି ଏଟା ଇଏ ବତରେଇକିରି ଏଟା କାଟି କୁଡ଼ି ଦମା ଏଟା। ମେସିନ୍ ବ୍ୟବସ୍ଥା କର୍ମା ଟିକେ। ହେତେ ନାଇଁ କଲେ ବି ହେବା। ହେଇ ଯେଡ଼କି ଖଣ୍ଡ ଥିଲା କି ହେଡ଼କି ଖଣ୍ଡ ଥିଲେ ବି ଇନେ ତ ହେ କାଏଁ କାଏଁ ଦରକାର ପଡ଼ଲେ କରି ହେବା। ପତର୍ ଗୁଡ଼ାକ କାଟିଦେ। ହଁ, ହେଡ଼କି ହେଡ଼କି ଖଣ୍ଡ କର, ବେଶୀ କାଟବାର୍ ଦରକାର ନାଇଁ। ହେ କାଣା ଶୁଖିଗଲେ ଖାଲି ସାଇଜ୍ କି ଥୁଇ ଦିଅ ଗୁଟେନେ। ହଁ, ହେତ୍କି କାଟ, ହେ ଲମ୍ବାଟା ଆଉ ଛୋଟ୍ ନାଇଁ କରବ। ଶୁଖିଗଲେ ତ ଜଳବା। ହଁ, ଆଉ ନାଇଁ କାଟ, ଆଉ ନାଇଁ କାଟ, ହେନ୍ତି ଥୁଇଥା। ଏ, ପତର୍ ଗୁଡ଼ାକ ଥାଉନ, ପତର୍ ଗୁଡ଼ାକ। କିଛି ନାଇଁ ହୁଏ ରେ ବାବୁ, ଗୁଟେ କେନେ ରଖବ କି? ଏ, ତରାକେ ଥୁଇଦେଲେ, ଏନ୍ତି, ଏନ୍ତି। ଯେନେ ଥୁଇବ ଗୁଟେ ସାଇଜ୍ କି ଥୁଇ ଦିଅ, ନାଇଁ କାଟ। ହଁ, ହେତ୍କି ହେତ୍କି କାଟ, ଦରକାର ନାଇଁ, ବେଶୀ କାଟବାର୍ ଦରକାର ନାଇଁ। ପତର୍ ଝଡ଼ି ଯିବା, କିଛି ନାଇଁ ହୁଏ। ହେ ଖଣ୍ଡକୁ ଆଉ କାଟିଦେ ସଲା। ହେ ଦେ। ହେ ଖଣ୍ଡକୁ କାଟିଦେ ଆଉ ସଲା, ଆଉ ନାଇଁ କାଟ। ହେନେ ସାଇଜ୍ କି ଥୁ, ହଁ, ହେନେ ଥାଉ। ଏତେ ଇଟା କାଣା ଝାଣ୍ଟି ଗୁଡ଼ାକ। ଶୁଖିଗଲା, ଭଲ୍ ଜଳବା। ହଁ, ବଢ଼ିଆ ଜଳବା, ପତର୍ ପୁତ୍ରି ନୁ ଜଳବା। ଯାହା ଝଡ଼ିଥିବା ଖତ ଗାଡ଼େ ବଢ଼େଇ ବଢ଼େଇ ଦେଇଦେମା। ଦେ ଦେ, ଏଟା କାଲି ପାନି ଟିକେ ଦେଇକି। ହେ ଗୁଟେ କାଠଟା କାଟବୁ ଖାଲି ହେଟା। ହେତ୍କି ହେଲା, ହେଲା, ହେତ୍କି ହେତ୍କି କାଟ। ହେଲା, ରଖବାର୍ ସାଇଜ୍ ଖାଲି ହେଇଗଲେ ହେଲା। ବେଶୀ ପରିଶ୍ରମ ଆଉ କଞ୍ଚାଟା ତ, ହଁ, ହେଲା ରେ ବାବୁ, ହେଟା ନାଇଁ କାଟ, କିଛି ନାଇଁ ହୁଏ। କେନ୍ ଘରକେ ଆମେ ନେମା କାଏଁ? ଇନେ କାଣା ଦରକାର ପଡ଼ଲେ କେତେବେଳେ ଜାଳମା। ଇଟା ହଲ୍ଦି ଯେନ୍ତା କଲା, ହେନ୍ତା। ଆମର୍ ଘରେ ଚୁଲ୍ହି କି କାଣା? ହେତେ ଛୋଟ୍ ନାଇଁ କରିଥିଲେ ବି ହେଇଥିତା ରେ ବାପା। ଏଗୁଡ଼ାକ କାଟିକିରି। କାଟିଦେବୁ ଇଟା କାଜେ। ଇଟା, ଇ ଗୁଟେଟା ଇଟା କାଟବ କାଁ ଇଥି? ହଁ, ଇଟା କାଟମା। ଗଛଟା ପୁରା କାଟିଦେଲେ ବି ଯାଏତା। ପୋଡ଼ି ପୋଡ଼ିଲା କି। କେତେ ଆମ୍ ଗଛ୍ ବି 10-12ଟା ହେଇଗଲାନ। ନାଇଁ, ନାଇଁ, ନାଇଁ। ଆଉ? ଇଟା ପଛେ କାଲି ପାଣି ପୁଣା ଦେଇକିରି, ଇଟା ବୁତରେଇକିରି। ଘିଚି ଦେଲେ ହେବା କାଏଁ ଯେ, ହେତ୍କି କାଟିଥା, କେତେ ହଇରାଣ। ହେଲା? ହେଟାକେ ସାଇଜ୍ କରବୁ କାଏଁ ଇହାଦେ? ଏତ୍କି ଥି ବ୍ଲଗ୍‌କେ ଏଣ୍ଡ କରୁଛେଁ। ଏ ଦେଖୁନ୍, ଏତ୍କି ବାହାରଲା ଏଇଟା। ଏଇଟା ବି କମ୍ ଅଛି, ବାହାରିଛି ଏଇଟା। ଆଉ ଇଆଡ଼େ ଏଇଟା ଏତେ ବାହାରିଛି। ଆମର ହେନ୍ତା ତ ଏମର୍ଜେନ୍ସିରେ କାଠ ଦରକାର, ଆମର କାଏଁ ଦରକାର ହେତେ କାଠ ଯେ, କିଛି ଓକେଜନ୍ ହେଲେ। ଠିକ୍ ଅଛେ, ଏତ୍କି ଆଜିର କାମ୍ ହେ। ଫେର୍ ନେକ୍ସଟ ଦେଖାମା ନେକ୍ସଟ ଭିଡ଼ିଓରେ। ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। ବାଏ।